ଇ ଶାଗ୍ କେ ତମର୍ ଆଡ଼େ କାଣା କହେସନ୍ କହ ତ? ଆମର୍ ଆଡ଼େ ତ କୁଲେର୍ କହେସନ୍। ଇଟା ଗୁଟେ ଏକା ବିନା ସାର୍ ଦିଆ ଶାଗ୍ ଏ ବୋଲିକିନା ଆମ ଘରେ ବେଶୀ ହେସି। ଇଟା ମୋର୍ ମା ଏକା ସବୁ କାଟି ବାଛିକିନା ସବୁ କରବା ନା, ମୁଇଁ ନେଇ କରେ କିଛି, କେଁଜେ କି ମୁଇଁ ନେଇ ଜାଣେ, ମୁଇଁ ଖାଲି ଭିଡିଓ ବନାବି। ମୁଙ୍ଗଫଲି କେ 10-15 ମିନିଟ୍ ଲାଗି ଫୁଲେଇ ଦେବ, ତାପରେ କାଟବ ପିଆଜ, ପରେ ଭାଜି ଦେମା ଆମେ ବଡ଼ି। ଇଟା ଫୁଲ୍ ବଡ଼ି ଏ, ସେନ ପକାଲେ ଟେଷ୍ଟି ଲାଗ୍ସି। ପରେ ଦେବ ସୋରଷ ଆଉ ମିର୍ଚା, ପରେ ଲେସୁନ୍ ଟିକେ ଦେବ, ତମେ ଜାଦା ଟିକେ ଦେବ, ଟେଷ୍ଟି ଲାଗ୍ବା। ପରେ ଦେଇଦେବ ପିଆଜ, ପିଆଜ ଟିକେ ଟିକେ ଏନ୍ତା ଲାଲ୍ ଲାଲ୍ ହେଇ ଆସ୍ଲେ ପକେଇଦେମା ଆମେ ଡାଲ୍ କେ। ଡାଲ୍ କେ ସବୁ ପକେଇକିନା ଟିକେ ସବୁ ଘାଟି ଘୁଟାକିନା ଯେନ୍ତା କି ମିଶିଯିବା, ହେନ୍ତା ଘାଟି ଦେମା। ପରେ ସେଟାକେ ଟିକେ ଆମେ ଢାକି ଦେମା। ପରେ ବଡ଼ି ପକେଇଦେମା। ପରେ ଟିକେ ପକେଇଦେମା ଆମେ ଇଟା ଯେନ୍ ପେଷ୍ଟ ବନେଇଥିଲୁ, ଯେନ୍ ମୁଙ୍ଗଫୁଲି ବାଲା, ସେଟା ପକେଇକିନା ସେଟାକେ ଘାଟି ଘୁଟାକିନା ସେଟାକେ ବି ଟିକେ ଟାଇମ୍ 5 ମିନିଟ୍ ତକ୍ ତାକେ ବି ଢାକି ଦେମା। ପରେ ଟିକେ ମୁଇଁ ପକେଇଦେଲି ଟମାଟୋ, ତମକେ ଯଦି ଇଚ୍ଛା ଅଛେ ପକାବ, ନେଇ ତ ନି। ନୁନ୍ ବି ପକାବ, ମୁଇଁ କହେବାଟା ଭୁଲି ଗଲି। ଦେଖ, ହେଇ ବି ଗଲା ନା, ପଖାଲ ସାଙ୍ଗେ ତ ମୁଇଁ ଦୁଇ ଗିନା ଖାଇ ପକାବି। ନେକ୍ସଟ ଅଲଗା କେନ୍ତା ବନାମା ସେଟା ଦେଖାବି।